Hello friends, welcome to my YouTube channel ବିକାଶ ପୂଜା ଲାକ୍ରା। ତ ଦେଖୁନ୍, ପାଦେ ଏଖେନ୍ ବର୍ଷା ହଉଛେ। ଠିକ୍ ଅଛି। ଏ ବର୍ଷା ନିଆ ନା ରେ, ବର୍ଷା ନିଆ, ବର୍ଷା ନିଆ, କବିତା। ତୁଇ କାଁଥି ଭିଞ୍ଜୁଛୁ କି? ଗରୁ ଭିଞ୍ଜୁଛୁ। ହଁ। ଦେଖୁନ୍ ଫ୍ରେଣ୍ଡସ୍ ମାନେ, କେତେ ବର୍ଷା ହଉଛେ। ଏଟା ଟାଇମ୍ ହେଇଗଲାନ 11:30। 11:30ରେ ଫିର୍ ଆଉ ଥରେ ବର୍ଷା ହଉଛେ ଏଟା। ଥରେ ସକାଲେ ତ ଦେଇଥିଲା ସେ 9 ବଜକେ କି 8:30 ବଜେ ଥରେ, ଆପଣମାନକେ ମୁଇଁ ଭିଡିଓରେ ଦେଖାଲି। ତ ଏଖେନ୍ ଆଉ ଥରେ ବର୍ଷା ହଉଛେ ଏଟା, ଏଖେନ୍ ଜୋର୍ ଆଇଛେ। ପୁରା ଘରେ ମୁଇଁ କପଡ଼ା ଲତା ଶୁଖେଇଛେଁ, କେଜାନି ରଖଲେ କି ନି, ଭାଞ୍ଜି ତ ଥିଲେ ଘରେ, ରଖଲେ କି ନି ଯେ ପତା ନି। ଆଉ ମୁଇଁ ଦୁକାନେ ଅଛେଁ, ଆର୍ ଦେଖୁନ୍ କେନ୍ତା ପାଏନ୍ ପଡୁଛେ। ଆଉ ମୋର୍ କୁରକୁରି ଗିରା ଭିଜୁଥିଲା ବେଲେ ମୁଇଁ ଏନ୍ତା ଟିକେ ସେ ଆଲବେଷ୍ଟରଟା ହେନ୍ତା ଟିକେ ଅଛେ କି ନି ଟିନାଟା, ବେଲେ ଏନ୍ତା କବାଟା ଟିକେ ଧରିକିରି ବଇଛେଁ ଗୁଟେ ଟିକେ। ଦେଖୁନ୍ ଏଟା କେନ୍ତା ଦିଶୁଛେ। ଆଉ ଗୁଟେ ଆଉ ଏନ୍ତା ଆନିଛେଁ ବେଲେ ଛେକି ହେଇଛେ, ଆଉ ପାଏନ୍ ନି ପଡ଼ବାର୍। ନିନିର୍ ବାପା ଯାଇଛନ୍ ଗାଧି କାଜେ, ଏଖେନ୍ ଛେଲ୍ ଗୋରୁ ବଲଦ୍ ଆନଲେ। ଦେଖୁନ୍ ତାଦେ ଆଉ ଏନ୍ତା ବର୍ଷା ଦଉଛେ, ଆପଣମାନେ ତ ଶୁନି ପାରୁଥିବେ ମୋର୍ ଟିନାରେ ପାଏନ୍ ପଡୁଛେ, ସେ ଆୱାଜରେ କ୍ଲିୟର୍ ନି ଆସବାର୍। ହଁ, ଏଖେନ୍ କ୍ଲିୟର୍ ଆସ୍ଲା ଗା। ଏଖେନ୍ ଡେବ୍ରି ହାତୁ ଫୋନ୍ଟା ଧରିଛେଁ ନା ବେଲେ ଟିକେ କ୍ଲିୟର୍ ନି ଆସୁଥିଲା, ଏଖେନ୍ କ୍ଲିୟର୍ ଆସ୍ଲା। ଦେଖୁନ୍ କେନ୍ତା ବର୍ଷା ହଉଛେ ଆଦେ। ଆଦେ ମୋର୍ ଚପଲ ବଢ଼ାମୁ ବଢ଼ାମୁ କହୁଛୁଁ, ବାକି ବଢ଼େଇ ନି ପାରବାର୍ ମୋର୍ ଦୁକାନକେ। ଧୀରେ ଧୀରେ ବଢ଼ାମୁ, ଏଖେନ୍ ଏଖେନ୍ ତ ଦୁକାନଟା ମଡ଼େଇଛୁଁ ହେଁ। ଛାଡ଼ିଗଲା ବର୍ଷା। ଏଖେନ୍ ବର୍ଷା ଆସ୍ଲା, ଏଖେନୁ ଜଷ୍ଟ ଦେଖୁନ୍ ତାଦେ ଖରା ଦଉଛେ, ଦେଖ, ଲାଜ୍ ନି ବର୍ଷାକେ। ଆଦେ ଏନେ ସୂର୍ଯ୍ୟ ଦେବତା ଅଛନ୍, ମୋର୍ ଟିନାଟା ଛେକି ଦେଇଛେ ଉପରଟା। ଇନେ ମୁଇଁ ଆପଣମାନକେ ଦେଖାବି ପ୍ରୀତିର ବରୁର କେନ୍ତା ଗୀତ୍ ଗାଇ ଗାଇ ନାଚ୍ଲେ ଆମର୍ କିସାନ୍ ମାନେ। ହେଟା କାଲିକା ଭିଡିଓ ନି ବନେ, ତାର୍ ଲାଗିନ୍ ଦେଖୁନ୍। ଓଇ, ସିମାର ମନ ଥିଲା ନ। ଗଲା, ସିମାର ମନ ଥିଲା ନ। ଆ ଦେଖ, ଦେଖ, ଆଦେ ତୋର ବଡ଼ ମା କେନ୍ତା ନାଚୁଛେ। ହଁ।